ଆଜକାଲ୍ ସମାଜରେ ନିଶା ଖାଇବାର୍ଟା ଦିନ୍କୁ ଦିନ୍କୁ ବଢ଼ି ଚାଲିଛେ। ଜୁଆନ୍ ପିଲାଠାରୁ ବୁଢ଼ା ଲୋକ୍ ଯାଏ ସଭେ ନିଶା ଖାଉଛନ୍ ଆଉ ନିଶା ଖାଇକରି ଅନେକ୍ ଅପରାଧ୍ କରି ବସୁଛନ୍। ପରିବାର୍ ଭିତରେ ଅନେକ୍ ଅଶାନ୍ତି ସୃଷ୍ଟି ହେଉଛେ। ତ ମଦ୍ ନିଶା ଦେହର୍ ଲାଗି କେତେ ଯେ କ୍ଷତି କର୍ସି, ତାହାକେ ନେଇକରି ଲୋକ୍ମାନେ ସଚେତନ୍ ନାଇଁ ହେବାର୍। ତ କିଛି ଲୋକ୍ ମଦ୍ ପିଇବାର୍ଟା ଗୁଟେ ଷ୍ଟାଇଲ୍ ବୋଲି ଭାବି ନେଇଛନ୍, ଯାହାକି ପୁରାପୁରି ଭୁଲ୍ ଏ। ନିଶା ଖାଇବାର୍ ଦ୍ୱାରା ମଣିଷ ତାର୍ ମାନସିକ୍ ରୋଗ୍ରେ ପରିଣତ୍ ହେଇଯାଏସି। ତ କାଁ ହେଲା ଯେ ଲୋକ୍ମାନେ ନିଶା ଖାଉଛନ୍? କିଛି ଲୋକ୍ ସାଙ୍ଗସାଥିରେ ମିଶିକିରି ମଦ୍ ପିଇବାର୍, ନିଶା ଖାଇବାର୍ ଆରମ୍ଭ କରିଦଉଛନ୍ ଆଉ ମନ୍କେ ଖୁସି କର୍ବାର୍ ବୋଲି ଭାବୁଛନ୍। ତ ଆଉ ଧୀରେ ଧୀରେ ମଦ୍ ପିଇବାର୍ଟା ଲୋକ୍ମାନଙ୍କର୍ ଅଭ୍ୟାସ୍ରେ ପରିଣତ୍ ହେଇଯାଏସି। ତ ତାର୍ ପରେ ମଦ୍ ଦିନେ ନାଇଁ ପିଇଲେ କି ନିଶା ଦିନେ ନାଇଁ ଖାଇଲେ ମନ୍ ନାଇଁ ମାନେ ଆଉ ଆରମ୍ଭ ହେଇଯାଏସି ସବୁଦିନ ନିଶା ଖାଇବାର୍ଟା, ମଦ୍ ପିଇବାର୍ଟା। ଯେନ୍ ଲୋକ୍ମାନେ ମନ୍ରେ କିଛି ଷ୍ଟ୍ରେସ୍ରେ ଥିସନ୍ କି କିଛି କଥାକେ ନେଇକିନି ଭାଙ୍ଗି ପଡ଼ିଥିସନ୍ କି କିଏ ବିଜ୍ନେସ୍ରେ ଲସ୍ ହେଇକିରି ପଡ଼ିଥିସନ୍, ଭାବ୍ସନ୍ କି ମଦ୍ ଟିକେ ପିଇଦେଲେ ସବୁ ଷ୍ଟ୍ରେସ୍ର ସମାଧାନ୍ ହେଇଯିବା ଭାବିକିନା ମଦ୍ ପିଇସନ୍। କିନ୍ତୁ ତାହା ସମାଧାନ୍ର ବାଟ୍ ନୁହେଁ। ମଦ୍ ପିଇଲେ କି ନିଶା ଖାଇଲେ ଦିନେ ସିନା ଷ୍ଟ୍ରେସ୍ ଦୂର୍ ହେବା କି ନିନ୍ଦ୍ ଲାଗ୍ବା ଆଉ ଶୁଇଯିବେ, କିନ୍ତୁ ଅଧିକ୍ ଯଦି ପିଇଲେ ଧୀରେ ଧୀରେ ସମସ୍ୟାର ସମାଧାନ୍ ନାଇଁ ହେଇକିନା ତାହା ପୁରା ସମସ୍ୟା ବଢ଼ିଯାଏସି। ତ ଆଉ ଯାହାର୍ ଘରେ ଲୋକ୍ମାନେ ନିଶା ଖାଉଛନ୍, ତାର୍ ଘରେ ଥିବା ପିଲାମାନେ ମଧ୍ୟ ନିଶା ଖାଇବାର୍ ଆରମ୍ଭ କରିଦଉଛନ୍। ବଡ଼୍ମାନେ ନିଶା ଖାଉଥିବାର୍ ଦେଖିକିନା ଛୋଟ୍ ଛୋଟ୍ ପିଲାମାନେ ବି ଛୋଟ୍ ବେଲୁ ନିଶା ଖାଉଛନ୍ ଆଉ ନିଶା ଖାଇବାର୍ ଶିଖୁଛନ୍। ତ ନିଶା ଖାଇବାର୍ ଯୋଗୁଁ ମଣିଷର୍ ଅନେକ୍ ପ୍ରଭାବ୍ ପଡ଼୍ସି, ଯେନ୍ତାକି ଲିଭର୍ କ୍ୟାନ୍ସର୍, ଲିଭର୍ରେ ଅନେକ୍ ପ୍ରକାର୍ ରୋଗ୍ ଦେଖାଯାଏସି, ଯକ୍ଷ୍ମା ରୋଗ, ତାର୍ ସାଙ୍ଗେ ଶରୀର୍ରେ ଦୁର୍ବଲ୍ ହେବା, ଗୋଡ଼୍ ହାତ୍ ଝିମ୍ ଝିମ୍ ହେବା, ତାର୍ ସାଙ୍ଗେ ସାଙ୍ଗେ ଅନେକ୍ ମାନସିକ ରୋଗ୍ର ସମସ୍ୟା ଦେଖାଦେସି, ଅନିଦ୍ରା, ବି1ର ଅଭାବ୍ ଦେଖାଦେବା, ଦେହ ହାତ୍ ଥର୍ବା, ବ୍ରେନ୍ରେ ଅନେକ୍ ରୋଗ୍ ଦେଖାଦେସି, ଲୋକ୍ ଠିକ୍ସେ ଚାଲି ନାଇଁ ପାରନ୍, ଏନ୍ତା ବହୁତ୍ ସମସ୍ୟା ଦେଖାଦେସି। ତ ନିଶା ଖାଇବାର୍ ଯୋଗୁଁ ମଣିଷ ଖାଲି ତାର୍ ନିଜର୍ କ୍ଷତି ଘଟାସି ତାହା ନୁହେଁ, ମଦ୍ ପିଇବାର୍ ଯୋଗୁଁ ସମାଜ୍ରେ ଅନେକ୍ ଖରାପ୍ ପ୍ରଭାବ୍ ପଡ଼ିଥାଏ। ପରିବାର୍ ଭିତରେ ଝଗ୍ଡ଼ା ହେସି, ସୁନାର୍ ସଂସାର୍ ଭାଙ୍ଗି ଯାଏସି, ପଇସାକେ ନେଇକରି ଅନେକ୍ ସମସ୍ୟା ଦେଖାଦେସି, ଚାକ୍ରିକେ ନେଇକରି ଅନେକ୍ ସମସ୍ୟା ଦେଖାଦେସି। ଯାହାର୍ ମା ବାପା ମଦ୍ ପିଉଛନ୍, ତାଙ୍କର୍ ଛୁଆମାନଙ୍କର୍ ଉପରେ ମାନସିକ୍ ଚିନ୍ତା ଦେଖାଦେସି। ଯଦି ମଦ୍ ଯଦି ଅଧିକା ଦିନ୍ ଯାକର୍ ପିଇବେ ଆଉ ହଠାତ୍ ଛାଡ଼ିଦେବେ, ତ ମଣିଷ ଭିତ୍ରେ ଅନେକ୍ ଲକ୍ଷଣ୍ ଦେଖାଦେସି, ଯେନ୍ତାକି ହଠାତ୍ ମଦ୍ ପିଇବାର୍କେ ଇଚ୍ଛା ହେବା, ବ୍ୟସ୍ତ ବିବ୍ରତ୍ ଲାଗ୍ବା, ବାନ୍ତି ହେବା, ତାର୍ ସହିତ ଏସବୁ ଲକ୍ଷଣ୍ ଗୁଡ଼ାକ 4ରୁ 7 ଦିନ୍ ଯାକର୍ ଦେଖାଦେସି। ତ ଅନେକ୍ ଲୋକ୍ ଜାନିଛନ୍ କି ମଦ୍ ପିଇଲେ ଏହା ସ୍ୱାସ୍ଥ୍ୟର୍ ଲାଗି କ୍ଷତିକାରକ୍ ହେ, ତାହାର୍ ପରେ ବି ମଦ୍ ପିଇବାର୍ଟା ଛାଡ଼ି ନାଇଁ ପାରନ୍। ଆଉ କେତେ ଲୋକ୍ ଅଛନ୍, ମଦ୍ ପିଇବାର୍ଟା ଛାଡ଼୍ବାର୍ ଲାଗି ଚାହେଁସନ୍, ହେଲେ ବି ଛାଡ଼ି ନାଇଁ ପାରନ୍। ଆଉ କିଛି ଲୋକ୍ ଅଛନ୍, ନିଶା ଛାଡ଼୍ବାର୍ ଲାଗି ଚାହୁଁଛନ୍, କିନ୍ତୁ ସାଙ୍ଗସାଥିରେ ପଡ଼ିକିନା ନିଶା ଛାଡ଼ି ନାଇଁ ପାର୍ବାର୍। ତ ଆଏଜ୍କାଏଲ୍ ଅନେକ୍ ଔଷଧ୍ ବାହାର୍ଲାନେ ନିଶା ଛାଡ଼୍ବାର୍ ଲାଗି। ତ ଡାକ୍ତରଙ୍କର୍ ପରାମର୍ଶ ନେଇକିରି ଉଷୋ ଖାଇବାର୍ କଥା ଆଉ ଡାକ୍ତରଙ୍କର୍ ବିନା ପରମିସନ୍ରେ ବା ବିନା ପରାମର୍ଶରେ କୌଣସି ଔଷଧ୍ ଘିନିକିରି ଖାଇବାର୍ ଉଚିତ୍ ନୁହେଁ। ତ ମଦ୍ ନିଶା ଛାଡ଼୍ବାର୍ ଲାଗି ମଣିଷର୍ ଇଚ୍ଛା ଶକ୍ତି ନିତାନ୍ତ୍ ଦରକାର୍, ବହୁତ୍ ଜରୁରୀ। ଯଦି ଇଚ୍ଛା ଶକ୍ତି ଅଛେ ମଦ୍ ଛାଡ଼୍ବାର୍ ଲାଗି, ତ ସେ ଛାଡ଼ି ପାର୍ବା, ନାଇଁହେଲେ ନାଇଁପାରେ। ତ ଚାଲୁନ୍, ନିଶା ଖାଇବାର୍ନୁ ଦୂରେ ରହେମା ଓ ଆମର୍ ଜୀବନ୍କେ ବିପଦ୍ରୁ ମୁକ୍ତି କର୍ମା ଆଉ ଆମର୍ ସଂସାର୍କେ ସୁନ୍ଦର୍ସେ ଗଢ଼୍ମା।